ଅଜିତ ପ୍ରଡକ୍ସନ୍‌କେ ଆପଣମାନକୁ ସ୍ୱାଗତ। ଆର୍ ଆଜି ଆମେ ଦିନ ବେଲି ସୁଟିଂ କରବାର ମତଲବ ହଉଛେ, ଆଜି ଗୁଟେ ଏନ୍ତା ଲୋକେସନ୍‌ଟେ ଆମେ ବାଛିଛୁ, ଯେନ୍ଟା କି କହେସନ୍ ଲାଲ ପଥର। ଆର୍ ସେଠାନେ ବହୁତଟେ କଥା ଆମେ ଶୁନବାର୍‌କେ ପାଇଛୁ କି ଛୁଆ ଯୁଡ଼େ ଯେତେବେଲେ ଡଙ୍ଗା ଉଠି ଯାଇଥିଲା, ପଡ଼ି ଯାଉଥିଲେ, ତ ସେ ଟାଇମ୍‌ରେ ଛୁଆ ଯୁଡ଼େ ନୁ ଦେଖବାର୍‌କେ ପାଏସନ୍, ସଦାବେଲେ ମରି ବୋଲି ସେମାନେ ଇ ଜାଗାନୁ ଲାଗିଥିଲେ। ତ ଇଠାନେ ଯେ ବି ଆଏସି ଇ ଏରିଆକେ, ଇନୁ କହେସି କି କିଛି ନା କିଛି ଗୁଟେ କାନ୍ଦୁଛେ, ଛୁଆମାନଙ୍କର ଆବାଜ ଆଉଛେ। ତ ସେ ଛୁଆମାନକୁ ସମସ୍ତେ ଦେଖସନ୍, ଏରିଆକେ ଆଏସି ସେମାନେ ଇନୁ ଦେଖସନ୍। ଆଉ ଆଜି ଆମେ ଏଠାନେ ରହେମା ଆର୍ ଦେଖମା କି କାଣା ହଉଛେ ଆଉ କାଣା ଘଟୁଛେ। ସେଥିର୍ ଲାଗି ଯେନ୍ ଭାଇ ଆମକୁ କହେଲେ କି ଘଟଣା ଏନ୍ତା ହଉଛେ ବୋଲିକରି, ଆର୍ ଆମେ ବି ଶୁନବାର୍‌କେ ପାଇଥିନୁ। ଏରିଆଟା ଆମର୍ ଗାଁ ନୁ ହଉଛେ 15 କିଲୋମିଟର ଦୁରିଆ। ତ ଇ ଜାଗା ହଉଛେ ଗୁଟେ ନଦୀ, ଯୁଡ଼େ ନଦୀର ମିଲନ ହେଇଥି ଇ ଜାଗାନୁ, ମାନେ ଜିରା ନଏଦ୍ ଆର୍ ଆମର୍ ମହାନଦୀ ମିଶିଛେ। ଆର୍ ସେ ଜାଗାନୁ ଲାଲ ପଥର ବୋଲି ଗୁଟେ ଜାଗାଟେ ଇଟା ଅଛେ, ଇଟା ଦେଖିପାରୁଥିବେ ଆପଣମାନେ। ଆପଣମାନେ ଦେଖିପାରୁଥିବେ, ସେ ଜିରା ବ୍ରିଜ୍ ହେଇଗଲା, ଦେଖିପାରୁଥିବେ ଜିରା ବ୍ରିଜ୍ ହେଇଗଲା। ସେ ବ୍ରିଜ୍ ଯେତେବେଲେ ନା ଥାଇ, ତ ସେ ଟାଇମ୍‌ର ଘଟଣା ଥିଲା, ଯେତେବେଲେ ଡଙ୍ଗା ଥି ଜାନା ଆନା କରୁଥିଲେ, ସେ ଟାଇମ୍ ଥି ସେ ଛୁଆ ଦୁଇ ପଟକର, ତାମାନେ ମରଣ ହେଇଯାଇଥିଲା। ତ ଇନୁ କହେସନ୍, ଇ ପଥର ଆପଣ ଦେଖିପାରୁଥିବେ, କେଡ଼େ ପଥର, ଲାଲ ପଥର କହେସନ୍ ଇ ଏରିଆନୁ। ତ ଇ ଜାଗାନୁ ରାତି ସେ ଛୁଆ ଦୁଇ ପଟ କାନ୍ଦସନ୍, ଆର୍ ତାକର୍ ଆତ୍ମା ଶାନ୍ତି ନାଇଁ ହେଇ ବଏଲେ ସେମାନେ ରଡ଼ସନ୍, ବହୁତଟେ କାନ୍ଦସନ୍। ତ ଯେନ୍ ମାନେ ଇନୁ ଝୁରି ମାରି ଆଏସନ୍, ମାନେ ମାଛ୍ ମାରି ଯେନ୍ ମାନେ ଆଏସନ୍, ସେମାନେ ଦେଖସନ୍। ତ ଇ ଭାଇ ଆମର୍ ଦେଖିପାରୁଥିବେ, ଆମର୍ ଭାଇ ଇ ପାଖ, ତାକର୍ 3 କିଲୋମିଟର ତାକର୍ ଗାଁ ହେବା ଇଠାନୁ। ତ ସେମାନେ ଦେଖିଥିଲେ ଇଟା, ଇମାନେ ବି ପାଇଛନ୍। ତ ଆକ୍ଚୁଆଲି ଘଟଣାଟା କାଣା ହେଇଥିଲା ଇଟା? ଘଟଣାଟା ବଏଲେ ଆଜ୍ଞା, ଇନୁ 20-25 ବରଷର କଥା ଇଟା। ତାର୍ ବାପା ଡଙ୍ଗାରେ ଦିନେ ଗୁଟେ ତାର୍ ପିଲା ଥିଲା, ଆଉ ଗୁଟେ ଅଲଗା ଘରର ପିଲା। ହଁ। ଦୁଇ ପିଲାକୁ ନେଇ ଛାଡୁଥିଲା ସ୍କୁଲକେ। ସବୁଦିନ ସେ ଡଙ୍ଗାରେ ପାର କରିକରି ସ୍କୁଲକେ ନେଇ ଛାଡୁସି। ବଏଲେ ସେ ଟାଇମ୍‌ରେ ଇଟା ଅଷାଢ଼ ମାସ ଯେନ୍ଟା ବଲସନ୍, ଶ୍ରାବଣ ମାସଟା ଯେନ୍ଟା, ସେ ମାସରେ ପାଏନ୍ ବଢ଼ିଥିଲା, ବହୁତ ପାଏନ୍ ବଢ଼ିଥିଲା। ଜିରା ଆସୁଥିଲା ସେ ଟାଇମ୍‌ରେ, ଜିରାରେ ବହୁତ ପାନି ଆସୁଥିଲା। ମହାନଦୀରେ ବି ପୁରା ମହାନଦୀ ଫୁଲ୍ ପାନି ଆସୁଥିଲା। ବଏଲେ ସେ ଟାଇମ୍‌ରେ ଡଙ୍ଗାରେ ସେ ନେଇ ଛାଡୁଥିଲା ହାଇସ୍କୁଲ ଯେନ୍ଟା, ସେଠାନେ। ବଏଲେ ଦିନେ ନେଇ ଛାଡ଼ଲା ବେଲକେ ହଠାତ୍ ପାନି ଲହଡ଼ାରେ ଡଙ୍ଗାଟା ବୁଡ଼ିଗଲା। ହଁ। ଡଙ୍ଗା ବୁଡ଼ିଗଲା ବଏଲେ ସେ ଟାଇମ୍‌ରେ ତ ଲୋକ୍ ହେତେ ନାଇଁ ଥାଇ। ଲୋକ୍ ହେତେ ନାଇଁ ଥାଇ ବଏଲେ ସେ ପିଲା ଦୁଇଟାକୁ ବୁହି ଆନଲା। ପାନିରେ ପୁରା ଆନି ଆଏଲା। ମାସେ ଖଣ୍ଡେ ହେଇଗଲା। ମାସେ ଖଣ୍ଡେ ପରେ ଏଠାନେ ଗୁଟେ ଛୁଆର ମାନେ କାନ୍ଦବାର ଆବାଜ ଆସେ। ଇ ଜାଗାନୁ? ଇ ଜାଗାନୁ। ଆପଣମାନେ ଦେଖିପାରୁଥିବେ। ଆପଣମାନେ ସେ ପଥର ଯେନ୍ ଦେଖୁଛନ୍। ହଁ, ହଁ, ସେଟା। ଲାଶଟା, ଗୁଟେ ଛୁଆର ଲାଶ ସେ ପଥର ପାଖେ ଥିଲା। ଆଉ ଗୁଟେ ଛୁଆର ଲାଶ ଇ ପଥର ଭିତରେ ଥିଲା, ଇ ଯେନ୍ ଗଛ୍ ଦେଖି ପାରୁଥିବେ। ହଁ, ହଁ। ଇ ଗଛର ଭିତରେ ଥିଲା। ଇଆଡ଼େ ଆନୁ ଦେଖ। ଇ ପଥର ତ? ହଁ। ମାନେ ସେ ଗଛ୍? ହଁ, ଇ ଗଛ୍ ଯେନ୍ ଦେଖୁଛନ୍ ଛୋଟଟା। ହଁ, ହଁ। ଇ ଗଛ୍ ନୁ ଥିଲା। ହଁ। ମାନେ ଇ ଗଛ୍ ଠାନେ ତାର୍ ଆଉ ଗୁଟେ ଲାଶ ଥିଲା। ହଁ। ତ କାଣା ହେଲା ତାପରେ? ତାପରେ ମାସେକର ପରେ ତାକର କାନ୍ଦି, ତମେ ଆମର କେଉଟ ମାନେ ଯେତେବେଲେ ଚୋର୍ ମାନେ ଯେତେବେଲେ ମାଛ ମାରି ଆସବାର୍ ଲାଗି ଆସନ୍, ତାକର ଆବାଜ ପାନ୍। ମୁଇଁ ବି କେତେ ଥର ଯେତେବେଲେ ମୋର୍ ବେଲ୍ ବୁଡ଼ି ଗଲେ, ଦେଖୁନ୍ ଆଜ୍ଞା, ବେଲ୍ ବୁଡ଼ି ଗଲେ ଏଠାନ୍କେ ତ ବହୁତ ଲୋକ୍ ଭୋଜି କରି ବି ଆସନ୍। ବେଲ୍ ବୁଡ଼ି ଗଲେ ଏଇ ଜାଗା ବହୁତ ଛିନା ହେଇଯାଏସି। ବେଲ୍ ବୁଡ଼ି ଗଲେ ଏଇ ଜାଗା ବହୁତ ଗୁଟେ ବହୁତ ଅଲଗା ଲାଗ୍ସି। ବୋଇଲେ ଏଇଟା ମାଛ ମାରି ଯେତେବେଲେ ଆସନ୍ କେଉଁଟି ମାନେ, ସେମାନେ ବି ବହୁତ ଥର ଶୁନିଛନ୍ ଗୁଟେ ଛୁଆକର ଆବାଜ, ଆର୍ ଦେଖିଛନ୍ ବି। ରାତି 7ରୁ 8 କିମ୍ବା 8ରୁ 10 ଭିତରେ ସେ ଇ ଜାଗାନୁ ତାକର କାନିଟା ଆଏସି। ଆଉ ଦେଖିଛନ୍ ତାକୁ ବହୁତ ଲୋକ୍। ତ ଆଜ୍ଞା ମାନେ, ଆପଣ ମାନେ ଜାନି ପାରୁଥିବେ, ଯେନ୍ତା କି ମୁଇଁ ବି ଯେନ୍ଟା କହିଥିଲି ଷ୍ଟୋରି, ମୁଇଁ ବି ଆଗରୁ ଶୁନିଥିଲି, ଏଇଟା ନ୍ୟୁଜ୍ ଥି ବି ବାହାରିଥିଲା, ଆମର ପେପର ଥି ଆକ୍ଚୁଆଲି ଚାଲିଥିଲା, ପେପର ଥି ବାହାରିଥିଲା। ତ ସେ ଘଟଣା ହଉଛେ 20-25 ବର୍ଷର ଘଟଣା। ତ ଇ ଜାଗାନୁ ବାହାରସନ୍ ସେ ଛୁଆ ଦୁଇଟା ଆର୍ କାନ୍ଦସନ୍ ସେମାନେ। ଆପଣ ମାନେ ଦେଖିପାରୁଥିବେ କେନ୍ତା ଜାଗା ହେଇଛେ ଇ ଜାଗା। ମାନେ ଇ ଜାଗାନୁ ଆଗ ବହୁତ ଲୋକ୍ ଆଉଥିଲେ, କେନ୍ତା ହେଲେ ଇଠାନେ ଗୁଟେ ଭଲ୍ ଜାଗାଟେ। ଆପଣ ମାନେ ଦେଖିପାରୁଥିବେ ସିନେରୀ, ସିନେରୀ ଦେଖେଇଦେବେ ବାବୁ ଟିକେ। ତ ଆସୁନ୍ ଆମେ ତଲକେ ଯିମା, ଯେନୁ କହେସନ୍ କି ସେମାନେ ବସନ୍ ଆର୍ କାନ୍ଦସନ୍, ସେ ଜାଗାକେ ଯିମା, ଆସୁନ୍ ଦେଖମା। ଦୁଇ ଛୁଆ ଆସିକି କାନ୍ଦସନ୍। ଘଟଣା ତ ସେଇଟା ଘଟିଥିଲା ନାଇଁ, ସ୍କୁଲ ବେଲେ ଛାଡୁଥିଲେ। ଯେତେବେଳେ ଆସିକି କାନ୍ଦସନ୍, ସେଟା ବହୁତ ଲୋକ୍ ଦେଖିଛନ୍ ଏଠାନେ। ହଁ। ମାନେ ଏଇ ଜାଗାରେ ବସିକିରି କାନ୍ଦସନ୍। ଏଇ ଜାଗାରେ ବସିକିରି କାନ୍ଦସନ୍। ଆଉ ପାନ୍କେ ବି ଡାକସନ୍, ପାନ୍କେ ବି କାନ୍ଦସନ୍। ଗୁଟେ ସେ ଯେନ୍ ଦେଖୁଛନ୍, ସେ ପଥରେ ଯେ ଗୁଟେ ଥିସି, ଆଉ ଗୁଟେ ଏଠାନେ। ସେମାନେ ଦୁଇ ଲୋକ ମିଶିକିରି ଆସନ୍ ଏଇ ଜାଗାକେ, ସବୁଦିନର କଥା ଏଇଟା। ଆର୍ ଇନୁ ଡାକସନ୍ ପାନ୍କେ। ମାନେ ଇ ଜାଗାନୁ ସେମାନେ ବସନ୍। ହଁ। ଏଇ ଜାଗାଟା। ଇଟା ସେ ଜାଗା। ମୁଇଁ ଯେନ୍ଟା କହୁଥିଲି, ହଁ, ଏଇ ଜାଗାଟା। ହଁ। ଇନୁ ପାନ୍ତରାକେ ଯାଏସନ୍, ଆର୍ ପାନି ଡାକସନ୍ ସିଆଡ଼େ। ମାନେ ଇ ପାଏନ୍ ଯେନ୍ଟା ଅଛେ ନାଇଁ କେଁ? ସାଉଣ୍ଡଟା ହେନ୍ତା ଆଏସି। ବୋଇଲେ ଇନୁ ତାକର କାନ୍ଦବାର ଆୱାଜଟା ଆଏସି। କାନ୍ଦବାର ଆୱାଜଟା ଇନୁ ଆଏସି। ହଁ। ତ ଇଟା ହଉଛେ ସେ ଛୁଆ ଦୁଇ ପଟକର ବସବାର ଜାଗା ହଉଛେ। ଆଉ ଇନୁ ସେମାନେ ପାନି ଥି ଝପେସନ୍, କାନ୍ଦସନ୍, କାନ୍ଦସନ୍, ପାନି ଥି ଝପେସନ୍। ତ ଇ ଜାଗା ଯେନ୍ଟା କି ଦେଖି ପାରୁଥିବେ ଏରିଆ ମାନେ ସବୁ ଇଟା ଝୁରି ମାରି ଆସୁଥିଲେ ଆଗରୁ। ମାନେ ଆମେ, ଆପଣ ମାନେ ଜାନୁଥିବେ କେତେ ହଣ୍ଟେଡ୍ ଜାଗା ଯାଉଛୁଁ, ହଣ୍ଟେଡ୍ ଜାଗାନୁ ଦେଖାବାର କେ ଚେଷ୍ଟା କରୁଛୁଁ। ଆପଣ ମାନକୁ ରିକ୍ୱେଷ୍ଟ କରୁଛୁଁ ଯେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଭିଡ଼ିଓ ଯେତ୍କି ପାରୁଛନ୍ ସେୟାର କରୁନ୍, ଯେତ୍କି ଲୋକର ପାସ୍କି ପାରୁଛନ୍ ପଠଉନ୍। ତ ଆଜି ଆମେ ଇ ଜାଗାନୁ ଅଟକିମୁ, ଆଉ ଦେଖବାର୍ କେ ଚେଷ୍ଟା କରମୁ କି ଏରିଆନୁ ରାତି କାଣା ଘଟୁଛେ। ଆମେ ତ ଦିନ ବେଲୁ ପଲେଇ ଆଇଛୁଁ, 10 ବଜେନୁ ଆସ୍ଲୁନ, ଇହାଦେ 1:30 ବାଜିଛେ। ଆଉ ତ ଆମେ ଭାବଲୁ ଇଟାକେ ଯୁଡ଼େ ଏପିସୋଡ ବନାମୁ, ଆଉ ପହଲା ଇଟା ଇ ଭିଡ଼ିଓ ଛାଡ଼ମୁ, ଆଉ ଜାଗା ପହଲା ଦେଖେଇ ନେମୁ, ତାପରେ ରାତିଟା ଗୁଟେ ଦୁସରା ଭିଡ଼ିଓ ବନାମୁ। ତ ରାତି ପହଲା ଜାଗାଟା ଆପଣମାନକୁ ଦେଖେଇ ନେସୁଁ ବଏଲୁ, ଆର୍ ରାତି ଜାଗାନୁ ଆମେ ସୁଟିଂ କରମୁ। ରାତି ତାମାନେ କ୍ୟାମେରା ଲଗାମୁ, କାଣା ହଉଛେ, କାଣା ଶୁନବାର୍ କେ ମିଲୁଛେ, ଯଦି ଆମର୍ ନସିବ୍ ଥିବା ବେଲେ ଆମେ ଶୁନମୁ, ଆର୍ ଯଦି ନା ଥିବା ବେଲେ ତ ନା ଶୁନି ପାରୁ। ତ ଆଜି ଆମେ ଇ ଜାଗାନୁ ରହେମୁ। ତ ଆପଣମାନକୁ ରିକ୍ୱେଷ୍ଟ କରୁଛୁଁ, ଆମର୍ ଚ୍ୟାନେଲ୍କେ, ଜୟ ମା ବାଉତି ପ୍ରଡକ୍ସନ୍, ଆମର୍ ସମ୍ବଲପୁର ମାଟିର ଚ୍ୟାନେଲ୍ ଆଏ। ଆପଣମାନକୁ ରିକ୍ୱେଷ୍ଟ କରୁଛୁଁ, ଆମର୍ ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ। ଜୟ ମା ସମଲେଇ, ଜୟ ମା ବାଉତି, ଜୁହାର।